ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ କହିକିରି। ଆଜି ହଉଛେ ଦିନ ଗୁରୁବାର ଆଉ 3 ନମ୍ବର ପାଲି ମାଣବସା ଗୁରୁବାର। ତ ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଶୁଭକାମନା ସମସ୍ତଙ୍କୁ। ଆଉ ଏଟା ମୁଇଁ ଦେଖ ଉଠିକରି ଗାଧି ବୁଡ଼ିକି ସବୁ ତ ରେଡ଼ି ହେଇଗଲିନ, ତିଆର ହେଇଗଲିନ। ଆର୍ ଲକ୍ଷ୍ମୀ ପୁରାଣ ଚଲଉଛେଁ ମୁଇଁ। ଲକ୍ଷ୍ମୀ ପୁରାଣ ଚଲଉଛେଁ ତ 5 ନି ହେଇ ବଜେ ତ ଲକ୍ଷ୍ମୀ ପୁରାଣ ନାଇଁ ଦେବା, ମାନେ ନନ୍ଦିଘୋଷ ଚ୍ୟାନେଲ୍ ଥି ଚଲଉଛେଁ। ଆଉ MBC TV ଥିଲେ ଦେସି, ସାର୍ଥକ ଥିଲେ ଦେସି, ଲେକିନ୍ ସାର୍ଥକ ଟିଭିଟା ନାଇଁ ଆସବାର୍ ଆମର୍ ଥି, କଟି ଯାଇଛେ। ତ ତରଙ୍ଗ ଟିଭି, ତରଙ୍ଗ ସାର୍ଥକ ଦୁଇଟା କଟି ଯାଇଛେ ବେଲକି ନନ୍ଦିଘୋଷ ଚ୍ୟାନେଲ୍ ଲଗେଇଛେଁ ତ ନିହାତି 5 ବଜେ ଦେବା ଲେଖା ଲାଗୁଛେ। ତ ଚାଲୁନ୍ ଆମେ ଲକ୍ଷ୍ମୀ ପୁରାଣ ଶୁନି ଶୁନି ବି ସବୁ ବୁତା କରସି, ମାନେ ମା ଲକ୍ଷ୍ମୀଙ୍କର ଯେତ୍କି ପୂଜା ପାଠର। ତ ନିହାତି ତ କାଁ କର୍ମା, ତ ଏବେ ପହେଲା ଆମେ ଝୋଟି ବନେଇଦେମା ମା ଲକ୍ଷ୍ମୀଙ୍କର ଠାରେ। ସିଢ଼ି ଯାକ ଆନିଥିସି ମୁଇଁ, ତାର୍ ପରେ ଯାକ ଭିତରକେ ନେସି। ତ ଇନିଲେ କାଟି କରି ନେଇଯିମା ଭିତରକେ, ଭିତରେ କାଟି କୁଟା ଦେମା, ତାରପରେ ବାହାରେ ପୂଜା ପୂଜି କରି କରି ଆସ୍ମା, ଫିର୍ ଭିତରେ କର୍ମା ପୂଜା। ତ ଆସୁନ୍ ଆପଣମାନଙ୍କୁ ମୁଇଁ ଦେଖାସି, ଇନ ଟିକେ ଝୋଟି କାଟୁଛେଁ, ମୁଇଁ କେନ୍ତା କାଟସି ଯେ, ଆଉ କେନ୍ ମୁଇଁ ନେଇକରି ଆସି। ତ ଇହାଦେ ଦେଖୁନ୍, ହେତ୍କି ଦୂର୍ ଯାକ ମୁଇଁ ଆନିଥିସି, ଆଉ ଇଆଡ଼କେ ନା ନାଇଁ କାଟିଥେଁ, କାଏଁ ବେଲେ, ସକାଲୁ ବେଲେ ଉଠିକରି ଫିର୍ ବନ୍ଢା ଚତରା ସବୁ ଲାଗିଥିସି କିନି, ତ ଏନ୍ତା ଲମ୍ବେଇ କରି ନେଇଥିବ ବେଲକେ ବନ୍ଢେଇ ନା ହୁଏ, ଝୁଟିକେ କେନ୍ତେଇ କରି ବନ୍ଢାବ, ତ ହେଥିର୍ ଲାଗି କିନି ଗାଧି ବୁଡ଼ି କରି ଫିର୍ ବନାସି। ତ ଏଟା ଫିର୍ ଭିତରକେ ଆନି ଆସ୍ଲିନ, ଆଉ ଆଜି ମୁଇଁ ପଦମ୍ ଫୁଲ୍ ବନଉଛେଁ। ପଦମ୍ ଫୁଲ୍ ବାଲା ବନାମି ପାଖୁଡ଼ା ପାଖୁଡ଼ା କରିକିରି। ତ ଏନ୍ତା ମଝି ମଝିରେ ଖୁତଖୁତରି ଦେଇ ଦଉଛେଁ। ଫେର୍ ଏଟା କରି ସାରଲେ ବାହାର୍ ଆଡ଼େ ଯିମା ପୂଜା କରି। ତ ଦେଖୁନ୍, ବାହାର୍ ଆଡ଼େ ଆସି ଆସ୍ଲିନ। ଆମର୍ ଘର୍ ପାସେ ରହେସନ୍, ଆଜିର୍ ମାନେ ହେଲେ କରୁଥିଲେ ମୋର୍ ସାଙ୍ଗେ। ତ ଦେଖୁନ୍, ଏଟା ଦୁହି ଜଣ ଏଟା ପୂଜା କରୁଛୁଁ। ପହେଲା ପାନି ପୁନା ଛିଟି ଦଉଛୁଁ। ତାର୍ ପରେ ଚନ୍ଦନ୍ ଟିକା ଲଗେଇକରି ଫୁଲ୍ ଲଗେଇଦେମା, ଦୁଇ ବେଲା ଲଟା ଫୁଲ୍, ଅଏଁଲା ପତର୍। ତ ଏଇ ପ୍ରକାରେ ପୂଜା କରସୁଁ। ଲକ୍ଷ୍ମୀ ମାତାକେ ଆବାହନ କର୍ମା। ଆଉ ଛୁଆମାନେ ଦେଖୁନ୍, ଯେତ୍କି ବେଲେ ଉଠଲି ମୁଇଁ, ଆମର୍ ସ୍ନେହା ଉଠି ଯାଇଛେ ଆଉ ସାଇକେଲ୍ ଚଲେଇକରି ଯାଉଛନ୍ ଏଟା ମର୍ଣ୍ଣିଂ ୱାକ୍ କରି। ଛୁଆମାନେ ନାଇଁ ଜରେ ଅନ୍ଧାର୍ ହେଇଛେ ବୋଲି ବେଲକେ ନା ମାରଲେ, ଆମର୍ ଯେ ପରାଥି ଚଲାମୁ ବୋଲି ଓଟା ଭାଗଲେ। ତ ଏନ୍ତା ପୂଜା କରିଦେମା, ଦିଆ ଦେଖେଇଦେମା। ବହୁତ ବଢ଼ିଆ ଲାଗ୍ସି ମଗଶିର୍ ମାସଟା, ଏନ୍ତା ଚାରିଟା ପାଲି କି ପାଞ୍ଚଟା ପାଲି ହଉ, ରାତୁଲେ ଉଠିକରି ଏନ୍ତା ପୂଜା କରବାର୍ ଲାଗି ବହୁତ ବହୁତ ବଢ଼ିଆ ଲାଗ୍ସି। ସକାଲ ପୁଆ ଯାକ ପୂଜା ଖତମ୍। ତ ଦେଖୁନ୍, ଇହାଦିକେ ଏଟା ଆରତି କରିଦେଲି। ସେ ବି କରୁଛେ, ସେଆଡ଼େ ଧୂପ୍ ଖାଡ଼ି ଜଲଉଛେ। ଆଉ ଏଟା ପ୍ରସାଦ ଚଢ଼େଇ ଦେଲି ଇହାଦିକା କଦିଲ ଗୁଟେ। ତ ହେଇଗଲା ପୂଜା। ଫିର୍ ଯିମା ଉପରକେ। ସେ ବି ପୂଜା କରି ସଖିନେଲା, ମୁଇଁ ବି ସଖିଦେଲି। ଫିର୍ ଘର୍ ଭିତରେ କର୍ମା ପୂଜା। ଆଉ ଏଇଟା ଦେଖୁନ୍, ମା ଲକ୍ଷ୍ମୀଙ୍କର ପାହାନୁ ଟିକା ଗୁଟେ ଗୁଟେ ଲଗେଇ ଲଗେଇ ଆନୁଛେ ମୁଇଁ। ତ ଏଇ ପ୍ରକାରେ କରସୁଁ ପୂଜା। ତ ଇହାଦେ ଦେଖୁନ୍, ଏଟା ହଲ୍ଦି ପାନି ଆଉ ଅଏଁଲା ପତର୍, ଦହି, ଗଙ୍ଗାଜଲ ଏସବୁ ଦେଇକରି ଏଟା ମାଣକେ ଧୋଇ ଦେଉଛେ ମୁଇଁ, ସାଫ୍ କରିଦେମା। ଆଉ ପିତଲର ଯେନ୍ ଛୋଟ୍ ଛୋଟ୍ ଗିନା ଟାଇପ୍ର ଅଛେ, କାଣା କହେସନ୍ ହେଟା କି ଯେ, ହେଟା ମାନେ ବି ସବୁ ଧୋଇଦେମା, ସୁପାରୀ ମାନେ ଆଉ ପ୍ରଭୁ ବି ଯେତ୍କି ଅଛନ୍, ପିତଲଟା ସବୁ ଧୋଇଦେମା, ପିତଲ ସାମାନ ମାନଙ୍କୁ ବି। ବହୁତ ବଢ଼ିଆ ହେ। ଏନ୍ତା କେବେ କେବେ ତିହାର୍ ବାହାର୍ ହେଲେ ହି ତ ଧୁଇସୁଁ କହ, ବାକି ବେଲେ ତ ନାଇଁ ଧୁଇବାର୍ କେ। ତ ବାକି ଦିନେ ଆମେ ପୁଛି ଦେସୁଁ କପଡ଼ା ଗୁଟେ ଥି ପୂଜା କରବାର୍ ଆଗୁନୁ। ଏଟା ଦେଖୁନ୍, ମାଣକେ ସଜେଇ ଦେଲି ମୁଇଁ ପିଠଉ ଦେଇକରି, ଆଉ ଚାଉଲ୍ ଦେଇ ଦଉଛେ ମୁଇଁ ଦୁଇ ମୁଠା, ଆଉ ଗୁଟେରେ କଲସ୍ ମଢ଼ାମା ଆଉ ଗୁଟେରେ ଦିଆ ମଢ଼ାମା, ଜାଗର କହ। ତ ପହେଲା ପୂଜା ତ ଶ୍ରୀ ବିନାୟକ ହିଁ ପାଏସନ୍, ତ ସେଥିର୍ ଲାଗି କିଛି ବି ପୂଜା କରବାର୍ ଆଘନୁ ବିନାୟକ ପ୍ରଭୁକେ ପୂଜା କରାହେସି, ତାର୍ ପରେ ଯାଇକି ପୂଜା କରାହେସି। ତ ସେନ୍ତା ମା ଲକ୍ଷ୍ମୀ ବସାଲେ ବି ପହେଲା କଲସ୍ ମାନେ କି ପହେଲା ଏଟା ଦିଆ ମଢ଼ା ଦେମା, ତାର୍ ପରେ କଲସ୍ ବସାମା, ଫିର୍ ମା ଲକ୍ଷ୍ମୀକେ ବସାମା। ତ ଏଟା ଦେଖୁନ୍, କଲସ୍ ବସେଇଦେଲି ଇହାଦିକା। ଏବେ ଏଇଟା ଧାନ୍ ଦେଇଦେମା, ତାର୍ ପରେ ମାଣ ଦେଇଦେମା। ଯାହାରନ ଧାନ୍ ନା ଥିବା, ଚଉଲ୍ ବି ଦେଇପାରବେ। ବଡ଼ଭାଗ ଲୋକ୍ ଇନ ମାନେ ଚଉଲ୍ ଦେସନ୍, ଧାନ୍ କେଭେ ଘିନୁଆ ମିଲସି, କେଭେ ନାଇଁ ମିଲେ ବି। ତ ଚଉଲ୍ ଦେସନ୍, ସେ ଚଉଲ୍ ଉପରେ ଫିର୍ ଏନ୍ତା ମାଣ ଥି ଧାନ୍ ଦିଟା ଦେଇଦେବେ। ତ ଦେଖୁନ୍, ଏଟା ଉଞ୍ଜଲା ଉଞ୍ଜଲା କରି ମୁଇଁ ଧାନ୍ ଦେଇଦେଲି, ଯେତ୍କି ଧରଉଛେ ମାଣରେ। ତାର୍ ପରେ ତିନିଟା ଗୁଆ ଦେଇଦେମା, ହଲ୍ଦି ପାନି ସେଟା ଧୁଆ ହେଇଛେ ନା। ଆଉ ଫିର୍ ଦେଖୁନ୍, ସେଟା ଗନ୍ଥଲା ବାଲା ଧାନ୍ ବସେଇଦେମା ଫିର୍ ଏଟା ଉପରେ। ଫିର୍ ଚୁନ୍ଦରି କେଙ୍କାଟା ଉଢ଼େଇ କରିକିନି ମା'କେ ସଜେଇ ଦେମା। ଇ ପ୍ରକାରେ ପୂଜା କରସି ମୁଇଁ। ମଗଶିର୍ ମାସଟା ହିଁ ତ ସାର୍ ଏ, ମା ଲକ୍ଷ୍ମୀଙ୍କର ଆଦ୍ୟ ଗୁରୁବାରରେ। ତ ବହୁତ ବହୁତ ବଢ଼ିଆ ଲାଗ୍ସି ପୁରା ମାସ ଯାକି ଯେନ୍ ଚାର୍ ପାଞ୍ଚ ପାଲି ପଡ଼୍ସି। ତ ଦେଖୁନ୍, ଏଟା ମା ଲକ୍ଷ୍ମୀଙ୍କର ମୂର୍ତ୍ତି ରଖିନେଲି, ସୁପାରୀ ମାନେ ରଖିଦେଲି ସିଆଡ଼େ, ଫିର୍ ପଇସା ମାନେ ଯେନ୍ ରୂପାରଟା ଥିସି, ଏଟା ଫୁଲ୍ ମାଲ୍ ପିନ୍ଧେଇକରି ସଜେଇଦେମା। ଏଟା ଗନ୍ଥଲି ମୁଇଁ ଏଟା ମାଲ୍ ନା ଆନିଥେଇ, ଏଥର ଫୁଲ୍ କିନି କମ୍ ମିଲିଥିଲା, ତ ସେଟା ଟଗର ଫୁଲ୍ ବି ଦେଇଦେଇଛେଁ ଆଉ ମାଲ୍ ବନେଇ ଦେଇଛେଁ। ଏଟା ମୂଲା ଗୁଟେ ଗୁଟେ ଦେଇ ଦଉଛେଁ ମୁଇଁ, ଇ ପ୍ରକାରେ ସଜେଇଦେମା। ଲାଲ୍ ମୂଲା ଦେଇଦେମା ଗୁଟେ ଗୁଟେ। ବାକି ଗୁରୁବାର ମାନେ, ଦୁସରା ମାସେ ଯେନ୍ ଗୁରୁବାର ମାନେ ପଡ଼୍ସି, ହେଟା ବି ମାନସୁଁ ଆମେ, ହେନ୍ତା କିଛି ଖାନା ପିନା ନାଇଁ କରୁ। ବାକି ମଗଶିର୍ ମାସର ଗୁରୁବାରଟା ଯେନ୍ତା ଆମେ ପିଆଜ୍, ଲେସୁନ୍ ଇଏ ସବୁ ନାଇଁ କରିକରି ଯେନ୍ତା ମାନସୁଁ କିନି, ତି ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇହାଦେ ଏଟା ପାନି ପୁନା ଛିଟିକରି ମା ଲକ୍ଷ୍ମୀଙ୍କୁ ଯେନ୍ ଧୁବଲା ଲଟା ଆଉ ଅଏଁଲା ପତର୍ ଚଢ଼ା ହେସି, ଚଉଲ୍ 10ଟା, ସେଟା ଚଢ଼ାଲି। ତାର୍ ପରେ ଏଇଟା ଚନ୍ଦନ ଟିକା ସିନ୍ଦୁର ଲଗେଇ ଦଉଛେଁ ମୁଇଁ। ପହେଲା ପାନି ଛିଟବେ, ଗୁରସ୍ ବି ଛିଟଲି, ଆପଣମାନଙ୍କୁ ନାଇଁ ଦେଖେଇନଉ। ପାନି ଗୁରସ୍ ପହେଲା ଛିଟି କରି, ତାର୍ ପରେ ଫୁଲ୍ ଲଗେଇ କରି କିନି ଚନ୍ଦନ, ସିନ୍ଦୁର। ଫିର୍ ଇଟା ଦେଖୁନ୍, ଲକ୍ଷ୍ମୀ ପୁରାଣକେ ମୁଇଁ ରଖି ଦଉଛେଁ ମା'ଙ୍କର୍ ଠାରେ। ଏସବୁ ଛିଟି ସାରିଲା ପରେ ଧୂପ ଦୀପ ଦେଖାମା। ଧୂପ୍ ବତୀ ବି ଆନିଛୁଁ, ତ ସେ ଧୂପ୍ ବତୀକେ ବି ଜଲେଇଦେମି ସେଥି, ଆଉ ଧୂପ୍ ଟିକେ ବି ସେଥି ଦେଇକରି ଦେଖେଇଦେମା। ତ ଇ ପ୍ରକାରେ କରସି ସାଙ୍ଗମାନେ ପୂଜା। ଯଦି ବି କିଛି ଭୁଲ୍ ହଉଥିବା ତ ଆପଣମାନେ ବତାବେ। ବହୁତ ବଢ଼ିଆ ଲାଗ୍ସି, ଆପଣମାନେ କିଛି କିଛି ବତାସନ୍। ତାରପରେ ଶଙ୍ଖ, ଧୂପ୍ ଦୀପ ଦେଖେଇ ସାରିଲା ପରେ ଶଙ୍ଖ ବଜାମା। ତ ସେଟା ଆପଣମାନଙ୍କୁ ନାଇଁ ଦେଖାବାର କି ମାନେ କି ନାଇଁ ଶୁନାବାର କି ମ୍ୟୁଟ୍ କରିଦେଇଛେଁ। କାଏଁ ବେଲେ ଟିଭି ଚଲୁଥିଲା, ଟିଭିରେ ଲକ୍ଷ୍ମୀ ପୁରାଣ ଚଲୁଥିଲା, ତ ଭଲସେ କିଛିଟା ବି ନାଇଁ ଶୁନେ ହେନ୍ତା। ତ ଦେଖୁନ୍, ଧୂପ୍ ଦେଖେଇ ସାରିଲା ପରେ ଶଙ୍ଖ, ତାରପରେ ଫିର୍ ଆରତି କର୍ମା। ତ ଇହାଦେ ଦେଖୁନ୍, ନଡ଼ିଆକେ ଛୁଏଁ ଦଉଛେଁ ମା'ଙ୍କର୍ ଠାରେ, ନାଇଁ ଫଟେଇନ, ଆସ୍ଲେ ଫିର୍ ଫଟାବେ। ତ ଜୁହାର୍ ପାହାଁ କରି କରି ଇଟା ଦେଖୁନ୍, ଇଟା ପହେଲା ଘାଏ ସରଲା ପୂଜା, ତିନ୍ ଘାଏ କର୍ମା ଇଟା। ପହେଲା ବାଲ୍ ଭୋଗ୍ ଲାଗଲା ମା'କେ, ଇଟା ଫଲ୍ ମୂଲ୍। ଫିର୍ ବନାମା ଆମେ ମଡ଼ା ଆଉ ଖିରି। ତ ସିଆଡ଼େ ଦେଖୁନ୍, ଚା ବି ବସିଛେ, ସିଆଡ଼େ ଦାଏଲ୍ ବି ବସିଛେ। ଆଉ ଇଟା 1.5 ଗିଲାସ୍ ମୁଇଁ ଚିନି ଦେଇ ଦଉଛେଁ। ଆଜି ସୁଜି ବାଲା ମଡ଼ା ବନାମା। ସେ ପାଲିରେ ଚାଉଲ୍ ବାଲା ବନା ହେଇଥିଲା। ତ ଏଟା ସୁଜି ଦେଇଦେମି ମୁଇଁ 2 ଗିଲାସ୍। ଆଉ ସୁଜିର ମଡ଼ା ବି ବହୁତ ବଢ଼ିଆ ଲାଗ୍ସି। ସୁଜି, ଅଟା, ଚାଉଲ୍ ଇସବୁଥିରେ ମଡ଼ା ମାନେ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଯେନ୍ତା ମଡ଼ା ବନାସନ୍, ଗୋଲ୍ ଟାଇପ୍ ହେବା, ହାତେ ଗୁଲା ହେବା ଯେନ୍ତା, ଏନ୍ତା କରି ଜାନ୍ମା। ସମସ୍ତେ ତ ମଡ଼ା ବନଉଛନ୍, ସମସ୍ତଙ୍କର ଘରେ ଜାନୁଛନ୍, ହେଟା ଆଉ କାଣା ବତାମିନ। ତ ବେଶୀ ଆଉ ନା ଦେଖେନ ମୁଇଁ। ତ ଦେଖୁନ୍, ମଡ଼ା ଆଉ ଖିରି ବନି ଯାଇଥିଲାନ, ଫେର୍ ଘେ ମୁଇଁ ଆସିଛେ ପୂଜା କରି। ମା'ଙ୍କୁ ତିନ୍ ଘେ ପୂଜା କରାହେସି, ତିନ୍ ଘେ ଭୋଗ୍ ଲଗାହେସି, ପହେଲା ବାଲ୍ ଭୋଗ୍। ତ ଏଇଟା ଫିର୍ ମଡ଼ା ଖିରି ନେଇକରି ଏଇଟା ଫିର୍ ପୂଜା କରୁଛେଁ ମୁଇଁ। ଫୁଲ୍ ଉଲ୍ ଟିକେ ଚଢ଼େଇ କରି ଫିର୍ ଦିଆ ଟିକେ ଜାଲିଦେମା, ପୂଜା କରିନେମା, ଫିର୍ ଖିରି ମଡ଼ାକେ ପ୍ରସାଦ ଲଗେଇଦେମା। ଫିର୍ ତାର୍ ପରେ ତୁନ୍ ଶାଗ୍ ରାନ୍ଧମା, ଫେର୍ ଘେ ପୂଜା କର୍ମା। ତାହେଲେ ଦେଖୁନ୍, ପ୍ରସାଦ ରଖିଦେଲି, ସବୁଥିରେ ଟିକେ ଟିକେ ନେଇ ନେଇକରି ଚଢ଼େଇ ଦେମା, ଛଡ଼େଇ ଦେମା ଫିର୍ ପ୍ରସାଦକେ। ତ ଆପଣମାନେ କେନ୍ତା କରସନ୍ ଯେ କହେବେ, ଆମେ ତ ଏନ୍ତା କରସୁଁ ପୂଜା। ତ ଏଟା ପାନି ଦେଇକରି ଛଡ଼େଇ ଦେମା। ଫୁଲ୍ ଟିକେ ଟିକେ ଫିର୍ ଦେଇଦେସି ହେନ୍ତା ପ୍ରସାଦ ଛଡ଼ାଲା ବେଲେ। ଫିର୍ ଜୁହା ପାହା କରିକରି ଆସିଲି ମୁଇଁ। ତ ଦେଖୁନ୍, ଆପଣମାନେ ବି ମା'କେ ଦର୍ଶନ କରୁନ୍। ଆଉ ଫିର୍ ବି ପଲେଇ ଆସିଲି ତୁନ୍ ଭାଜି ରାନ୍ଧବାର୍ ଲାଗି। ଇଟା ମୋର୍ ଭାଞ୍ଜି ସାଙ୍ଗେ ଦେଖୁନ୍, ଆମେ ଏଟା ଭାଜି ବାଛୁଛୁଁ। ତ ମୁନଗା ବି ଗଦେଇଛେଁ ମୁଇଁ ସେନ, ମୁନଗା ବି ବନା ହେବା, ମୁନଗା ଆଲୁ ଭଜା କର୍ମା। ଆଉ ଲାଲି ଭାଜିକେ ଖଡ୍ଡିମା, ବରି ଆଉ ଟମାଟର ଦେଇକରି। ଆଉ କେତେ କେ ସବୁବେଲେ ବାଇଗନ୍ ଘାଣ୍ଟା ଦେଇକରି ଲଦର ବଦର କରବ, କେବେ କେବେ ଏନ୍ତା ଖଡ୍ଡିଲେ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ମୁନଗାକେ ବି ସାଫ୍ କରିଦଉଛେଁ, ଭାଜିକେ ବି ଫିର୍ ବନାଲା ବେଲେ ଆପଣମାନଙ୍କୁ ଦେଖାମି। ଆଉ କାଁ କାଁଟା ବନଉଛେଁ ଆପଣମାନଙ୍କୁ ବେଶୀ ନାଇଁ ଦେଖେନ, ବହୁତ ଲମ୍ବା ହେଇଯାଏସି ଭିଡ଼ିଓ ମାନେ ଫିର୍। ତ କାହାରିନ ଏତ୍କି ଟାଇମ୍ ଥୋଡ଼ି ଥିବା କେଁ ଯେ ଦେଖିବେ କହ ବସିକରି, ତ ସେଥିର୍ଲାଗି ବେଶୀ ଲମ୍ବା ନାଇଁ କରେନ। ତ ଇହାଦେ ଦେଖୁନ୍, ଏଟା ଘି ଦେଇ ଦଉଛେଁ ମୁଇଁ, ଏଟା ଭାଜି ବନାବାର ତିଆରି ଚଲୁଛେ। ଆଉ ଲାଲି ଭାଜିକେ ଖଡ୍ଡିମା, ଆଉ ବରି ଟିକେ ପହେଲା ଭାଜିଦେମା, ବରି ଦେଇକରି ବନା ହେବା। ଆଉ ଇ ମଗଶିର୍ ମାସର୍ ଗୁରୁବାରରେ ଆମେ ତେଲ୍‌ର ବ୍ୟବହାର ବିଲକୁଲ ବି ନାଇଁ କରୁ। ସକାଲୁ ରାଜା ପୁରା ଦିନଟେ ଯେନି ବି ଜିନିଷ୍ ବନାଲେ ଘିରେ ହିଁ ବନା ହେସି। ଘିର ବ୍ୟବହାର ହେସି ଘରେ। ଆଉ ଘି ଖାଇବାର୍ କଥା ଭଲ, ଦେଶୀ ଘି ଭଲେ ହିଁ ଖ, ଡାଲଡା ବେଶୀ ନାଇଁ ଖାଇବି, ଦିହର୍ ଲାଗି ଖରାପ ଏ। ତ ଦେଖୁନ୍, ସୁର୍ଷୋ ମିର୍ଚା ଦେଇଦେଲି, ତିନିଟା ମିର୍ଚା ଦେଇଛେଁ, ଟିକେ ଜଲବା ଭାଜିଟା କହିକରି। ତ ଫିର୍ ଭାଜି ଦେଇଦେଲା, ନୁନ୍ ଟିକେ ଦେଇଦେମି, ଆଉ ଟିକେ ନୁନ୍ ଫିର୍ ଦେମି, ଟିକେ କମ୍ ଦେଇଥିସି। ତ ଏନ୍ତା କରି ଖଡ୍ଡି ଦେମା। ଦେଖୁନ୍, ସବୁ ଭାଜିକେ ଏବେ ଦେଇଦେମା, ତାପରେ ଢାପି ଦେମା, ଆଉ ପଛେ ଫିର୍ ପତାଲ୍ ଗୁଟେ ଦେମି। ଆଉ ଇ ମଗଶିର୍ ମାସେ ଯେନ୍ ଚାରି ପାଲି ପଡ଼୍ସି କିନି, ନୁନ୍ ହେଲା, ହଲ୍ଦି ହେଲା, ଜିରା, ସୁର୍ଷୋ, ଇ ସବୁ ମୁଇଁ ଅଲଗା ଅଲଗା ନୂଆ ପୁଡ଼ିଆ ମାନେ ରଖିଥିସି, ଯେନ୍ଟା କି ସେ ପୂଜା ଦିନେ ହିଁ ବ୍ୟବହାର୍ କରସି। ତ ଇ ପ୍ରକାର କରସି। ଆଉ ଇ ସବୁ ଛିଲାଟା ମିଲାଟା ସଟର୍ ବଟର୍ ଭଲ୍ ନା ଲାଗେ ପୂଜା ପାଠରେ, କାଏଁ ବେଲେ ଭୋଗ୍ ଲଗା ହେସି ନା ସବୁକେ ନେଇକରି, ତ ସେଥିର୍ଲାଗି ଭଲ୍ ନା ଲାଗେ ପୂଜା ପାଠ କଲା ବେଲେ କି ଏନ୍ତି ସଟର୍ ବଟର୍ଟା। ତ ଇହାଦେକା ଦେଖୁନ୍, ଏଟା ଅଲଗେଇ ଦେଲି। ଆଉ ଭାଜି ଦେଖ କେତେ ଟିକେ ହେଇଛେ, ପୁରା ଲଟକି ଯାଇଛେ। ଏଟା ବାଇଗନ୍ କାଁ କାଁଟା ଦେଇଥିଲେ ପୁରା ଅଧା କରେ ହେଇଥିତା। ତ ସବୁବେଲେ ଭଲ୍ ନା ଲାଗେ ନା, ହେଥିର୍ ଲାଗି ଖଡ୍ଡିସି ବି କେବେ କେବେ। ତ ଦେଖୁନ୍, ପତାଲ୍ ଦେଇ ଦଉଛେ ମୁଇଁ କାଟିକରି, ଟିକେ ହେଇଯାଉ ପତାଲ୍ଟା, ତାର୍ ପରେ ବରି ଦେଇଦେମା। ଆଉ ବରିକେ ଦେଖ ଚୁରି ନେଇଛେ ମୁଇଁ ପୁରା, ଏନ୍ତା ଚୁରି କରି ଦେଲେ ଭଲ୍ ହେସି। ତ ଦେଖୁନ୍, ଇହାଦେ ଏଟା ବରି ଦେମା, ଆଉ ଟିକେ ହେବା, ଟିକେ ପାନିଚିଆ ବାଗିର୍ ଅଛେ, ଏଟା ଟିକେ ଶୁଖିଗଲେ ହେଇଗଲା ରେଡ଼ି ଭାଜି। ତାର୍ ପରେ ଭୋଗ୍ ଲଗେଇଦେମା। ଚାରିଟା ପାଞ୍ଚଟା ଯଦି ତୁନ୍ ଦେଖାଲି ବେଲେ ଭିଡ଼ିଓ କେତେ ଘଣ୍ଟା ହେବା କହି ନାଇଁ ହେଲା। ତ ସେଥିର୍ଲାଗି ନାଇଁ ଦେଖାବାର୍ ସାଙ୍ଗମାନେ। ଫିର୍ ପ୍ରସାଦ ଛଡ଼ାମା। ତ ଆସିଲି ମୁଇଁ ମା'ଙ୍କର୍ ନିକେ ଫେର୍, ଆଉ ଦୁଇ ଘାଏ ଭୋଗ୍ ଲଗେଇଥିଲି। ଆଉ ଇହାଦେକା ଏଇଟା ଭାତ୍, ଦେଲ୍, ଖଟା, ତରକାରୀ, ଇଟା ଯେନ୍ ଯେନ୍ଟା ଆମେ ବନେଇଛେଁ, ସବୁ ନେଇକରି ଆସିଛେଁ। ଧୂପ୍ ବତୀ ଜଲେଇ ଦଉଛେଁ, ଫିର୍ ଭୋଗ୍ ଲଗେଇଦେମା ମା'ଙ୍କର୍ ଠାରେ ଇଟା। ଫିର୍ ସରଲା ପୂଜା ତିନ୍ ଘାଏ। ତ ପୁରା ସବୁ ପୂଜା ସରିଯାଏସି, ତିନି ଘାଏ ପୂଜା କରିଦେସି ମୁଇଁ, ଭୋଗ୍ ମାନେ ଲଗେଇଦେସି, ତାର୍ ପରେ ଲକ୍ଷ୍ମୀ ପୁରାଣ ଗାଏସି। କାଏଁ ବେଲେ ଲକ୍ଷ୍ମୀ ପୁରାଣ ଗାଏବାଟା ପୁରା ଘଣ୍ଟେ ଉପରେ ଲାଗ୍ସି। ଆଉ ଆଘନୁଲି ପୁରାଣକେ ଗାଏଲେ କିନି ଇଆଡ଼େ ଯେତ୍କି ଖାନା ପିନା ବନାବାର୍ ଥିସି, ପୂଜା କରବାର୍ ଥିସି, ସବୁ ଅଟକି ଯିବା। ତ ସେଥିର୍ଲାଗି ସବୁ ସରସି ଆଉ ପୁରାଣ ଗାଏସି ମୁଇଁ। ତ ଦେଖୁନ୍, ଏଟା ଭୋଗ୍ ଲଗେଇଦେଲା, ଭାତ୍କେ ବି ଛଡ଼େଇ ଦେମା ଏନ୍ତା। ତାର୍ ପରେ ପୁରାଣ ଗାଏମା। ପଛେ ଗାଏଲେ ହେଲେ ହେସି, ମଇଦାନ ବେଲିଆ କି ବେଲ ବେଲିଆ ଗାଏଲେ ହେଲେ, ଯେତେବେଲେ ଯାହାର ସୁବିଧା ହେବା ଗାଏବେ, ନାଇଁହେଲେ ଲକ୍ଷ୍ମୀ ପୁରାଣ ଶୁନଲେ ବି ବହୁତ ବଢ଼ିଆ ହେ। ନମସ୍ତେସ୍ତୁ ମହାମାୟେ ଶ୍ରୀପୀଠେ ସୁରପୂଜିତେ, शङ्खचक्रगदाहस्ते महालक्ष्मी नमोऽस्तु ते। नमस्ते गरुडारूढे कोलासुरभयङ्करि, सर्वपापहरे देवी महालक्ष्मी नमोऽस्तु ते। ଇ ପ୍ରକାରେ ମୁଇଁ ଗାଇ ଦଉଛେଁ ଲକ୍ଷ୍ମୀ ପୁରାଣକେ। ଲକ୍ଷ୍ମୀ ପୁରାଣ ଗାଇ ସାରଲା ପରେ ଆପଣମାନଙ୍କୁ ଆଗକେ ଦେଖାମି ଫିର୍ କାଣା କର୍ମାଟା। ଆଉ ପୁରା ଭିଡ଼ିଓ ନା ଦେଖାବାର୍ ଗାଇଲାଟା। ଫେର୍ ଇଟା ଦେଖୁନ୍, ମୁଇଁ ପାନି, ଗୁରସ୍, ଯେନ୍ ଯେନ୍ଟା ମାନେ ଆନବାରେ, ଟିକା ଚନ୍ଦନ ସବୁ ଧରିକରି ଆନି ଆସ୍ଲି। ପିଢ଼ା ଗୁଟେ ମଢ଼େଇଲି, ଫିର୍ ଥାଲି ଦେଇଛେଁ। ଆଉ ଦେଖୁନ୍, ଇଟା ଟିକା ଲଗେଇ ଦେଇଛେଁ ତାହାକୁ। ମାନେ ପୂଜା ସରଲା ପରେ ସ୍ୱାମୀ ମାନଙ୍କର ପୂଜା କରସନ୍, ତାକର୍ ଗୋଡ଼ ଟିକେ ଧୁଇସନ୍, ଜୁହାର ପାହାଁ କରିକରି ଫେର୍ ପ୍ରସାଦ ଖାଏସନ୍। ତ ଏନ୍ତା କରସୁଁ ଆମେ। ତ ଦେଖୁନ୍, ଟିକା ଲଗେଇ ସାରଲା ପରେ ମୁଇଁ ଫୁଲ୍ ଲଗେଇଦେଲି, ଛୁଆମାନଙ୍କୁ ବି ଲଗେଇ ଦଉଛେଁ, ସେମାନେ ବି ବହୁତ ଖୁସି ଫୁଲ୍ ଆଉ ଟିକା ଲଗା କହିକରି। ତ ଇହାଦେକା ଗୋଡ଼ ଟିକେ ଧୁଇଦେମା। ଆଉ ଗୋଡ଼ ଧୁଆରେ ଯେନ୍ ପାନି ଗୋଡ଼ ଧୁଇଥିମା, ଗୁରସ ପାନି, ସେଟାକେ ଫିର୍ ଟିକେ ପାଦୁକା ପାନିକେ ପିଇସନ୍। ତାରପରେ ପ୍ରସାଦ ଖାନା ହେସି ଆଉ ଫିର୍ ଭାତ ଖାନା ହେସି। ତ ଏନ୍ତା ପ୍ରକାରେ ପୂଜା କରସୁଁ ସାଙ୍ଗମାନେ। କେନ୍ତା ଲାଗଲା ଆଜି କହେବେ। କିଛି ବି ଯଦି ଭୁଲ ହଉଥିବା ତ ପ୍ଲିଜ୍ ବତାବେ, କମେଣ୍ଟ ବକ୍ସରେ କମେଣ୍ଟ କରିକରି କହେବେ। ଆଉ ଆପଣମାନେ କେନ୍ତା କରସନ୍ ଯେ ବି ବତାବେ। ତ ଦେଖୁନ୍, ମୋର୍ ଜୁହାର କରବାର ଆଗୁନୁ ଛୁଆ ଦୁଇଟା ଜୁହାର କରୁଛନ୍। ବହୁତ ବହୁତ ଖୁସି ସେମାନେ। ଏନ୍ତା କିଛି ପୂଜା କଲା ମାତ୍ରକେ ସେମାନେ କୁଦି ଆଇବେ ଦୁଇ ଜଣେ। ତ ଏଟା ଦେଖୁନ୍, ଫିର୍ ଜୁହାର ପାହା କରିଦେଲି ମୁଇଁ ଇହାଦେ। ଫିର୍ ଆପଣମାନଙ୍କୁ ବି ବତାମି କେଁ କାଟା ବନେଇଛେଁ। ଦେଖୁନ୍, ଅଲୁଆ ଭାତ ତ ଆମେ ସବୁଦିନେ ବନାସୁଁ ହି। ଅଲୁଆ ଭାତ ବନା ହେଇଛି ଆଉ ମୁନଗା ଆଲୁର ଭଜାଟା ତରକାରୀ ଏ, ମିକ୍ସ ତରକାରୀ, ସବୁ ପ୍ରକାରର ଲାଲି ଭାଜି ଖଡ଼ିଛୁଁ ଆଉ ଟମାଟର ଖଟା ଆଉ ଦାଲି, ମୁଗ୍ ଦାଏଲ୍ ବନା ହେଇଛେ। ମୁଗ୍ ଦାଏଲ୍, ରାହାଡ଼ି ଦାଏଲ୍ ସବୁ ବନା ହେସି, ଲେକିନ୍ ପୂଜା ଦିନେ ମୁଗ୍ ଦାଏଲ୍ ବନାସୁଁ। ମା ଲକ୍ଷ୍ମୀଙ୍କର କୃପା ଆପଣମାନଙ୍କ ଠାରେ ସବୁବେଲେ ଏନ୍ତେ ବନି ରହିଥାଉ, ପ୍ରାର୍ଥନା କରମି ମା ଲକ୍ଷ୍ମୀଙ୍କୁ। କେନ୍ତା ଲାଗଲା ଭିଡ଼ିଓ ଯେ ସାଙ୍ଗମାନେ କହେବେ। ଆଶା କରୁଛେ ଭଲ୍ ଲାଗିଥିବା କହିକିରି ସବୁ ପୂଜା ବିଧି, ପୂଜା କଲାଟା। ତ ଫିର୍ ଭେଟାମା ନେକ୍ସଟ ଭିଡ଼ିଓରେ। ମୂଳରୁ ଶେଷ ଦେଖବାରେ ସମସ୍ତଙ୍କୁ ଧନ୍ୟବାଦ।